ନମସ୍କାର। ଆସୁନ୍ ଶୁନମା ଗୁଟେ ସୁନ୍ଦର ସମ୍ବଲପୁରୀ କଥାନି, ସ୍କୁଟର। କଥାନିକେ ଲେଖିଛନ୍ ରୁଙ୍ଗୁଣିଆ, ଜିଲ୍ଲା ବରଗଡ଼ନୁ ଭୂମିସୁତା ସାହୁ, ଆଉ ଉପସ୍ଥାପନା କରିଛେଁ ମୁଇଁ ନିଜେ ବିଶ୍ୱଜିତ ସାହୁ। କଥାନି କେନ୍ତା ଲାଗଲା, କମେଣ୍ଟରେ ଜନାବେ ଜରୁର। ଆସୁନ୍ ତାହେଲେ ଶୁନମା କଥାନି ସ୍କୁଟର। ଇ ଜୁହ୍ନା ସ୍କୁଟରକେ ବିକି ଦିଅ ବାପା, ମୁଇଁ ତୁମର୍ ଲାଗି ନୂଆ ଗାଡ଼ି ଘିନିଦେମି। ଗ୍ଲେମର, CD deluxe, super Splendor, ତମେ ଯେନ୍ ଗାଡ଼ି ବଲବ ବାପା, କହୁଥିଲା ବଡ଼ ପୁଅ ସୁରେଶ। ରିଟାୟାର୍ଡ ହେଡମାଷ୍ଟର ମାଧବ ମହାପାତ୍ର ପୁଅର୍ କଥାକେ ଧ୍ୟାନ ନାଇଁ ଦେଇକରି କପଡ଼ା ଖଣ୍ଡେଥି ଗାଡ଼ିକେ ପୋଛି ଚାଲିଥିଲେ। ଇସ୍କୁଲ ଯିବାର୍ ଲାଗି ରେଡି ହେଇ ସାରିଥିଲା କୁନା। ସେ ଗଲେ କହେଲା, ଇ ଫଟା ସ୍କୁଟରଥି ତୁମର୍ ସାଙ୍ଗେ ମୁଇଁ ଇସ୍କୁଲ ନାଇଁ ଯାଏଁ ଦାଦା, ମତେ ଲାଜ୍ ଲାଗ୍ସି। ଆମେ ବାପାର୍ ଗାଡ଼ିଥି ଯିମା। ଗାଁର୍ ଲୋକେ ଗଲେ କୁହାକୁହି ହେସନ୍, ଇ ମାଷ୍ଟର ବୁଢ଼ାଟା କୁଚି ଆଏ ବୋ, ବଡ଼ ପୁଅ ଡାକ୍ତର, ସୁରୁଟା ଇଞ୍ଜିନିୟର, ବହମାନେ ଫେର୍ ମାଷ୍ଟ୍ରେନ୍ ହେଇଛନ୍, ଘରେ ଧନ୍ ସମ୍ପଦ ଭରିଛେ, ହେଲେ ଦେଖ ତ କେନ୍ତା ଫଟା ଗାଡ଼ିନ ଯାଉଛେ ଯେ। ମାଧବର ସାଙ୍ଗ ରଘୁ ବି ଦିନେ ଦିନେ ବିରଝାସନ୍, ଇଟା ଜୁହ୍ନା ହେଇଗଲାନ ବୋ ଗାଡ଼ିଟା, କବାଡ଼ି ବାଲାକେ ବିକି ଦେ। ମାଧବ ଶଙ୍କରର କଥାକେ ଶୁନିକରି ନାଇଁ ଶୁନଲା ବାଗିର୍ ହେସନ୍। ତାଙ୍କର୍ ଝି କଲିକତାନୁ ଫୋନ୍ କରିଛେ, ଆସ ବାପା ଏଠାନକେ, କେତେ ଦିନ ରହେବ? ମୁନାର ବାପାର କାମ ଅଛେ, ସେ ପରେ ଦିଲ୍ଲୀ ଯିବେ, ମୁଇଁ ଆଉ ମୁନା ଘରେ ଅଛୁଁ। ବୁଢ଼ା ବୁଢ଼ୀ ବୟସେ ଝି ଘରେ କୁନୁଆ ହେବାରକେ କାହାକେ ସଉକ୍ ନାଇଁ ଲାଗେ କହ ତ? ମାଧବ କଲିକତା ଯିବାର୍ ଲାଗି ସଜବାଜ ହେଲେ। ବଡ଼କା ବହ କହେଲା, ବାପା ଗୋ, ଜହ ଦିନ ନାଇଁ ରହେବ, ଜଲଦି ପଲେଇ ଆଏବ। ଆରୁ 15 ଦିନ ଗଲେ ତୁମର ଜନମଦିନ ଅଛେ। ମାଧବ କହେଲେ, ହଁ ରେ ମା, ହଁ, ଫିରି ଆଏମି ଝଟକଲା। ଦେଖୁନ୍ ଦେଖୁନ୍ 15 ଦିନ ଗଲା। ଆଜ୍ ମାଧବ ଆସୁଛନ୍। ଜନମଦିନ ଆଏ ତାକର୍। ବାଟ ମୁହେଁ କଲସ ବସା ହେଇଛେ, ରଙ୍ଗୀନ ଫୁଲ, ପତର ଆଉ ଫୁକା ସଜା ହେଇଛେ ଘରେ। ନାତି ପିଲା କୁନା ଯେ ଘରୁ ଦୁଆରକେ ଆର୍ ଦୁଆରୁ ଘରକେ ହେଉଛେ, କେତେବେଲେ ଦାଦା ଆଏବେ? ତଲର୍ ହଲ୍ନ କୁନୁଆମାନକର୍ ଖାଏବାର୍, ବସବାର୍, ନାଚ୍ ଗୀତ୍ର ଆୟୋଜନ କରାହେଇଛେ। ଠିକ୍ ସମିଆକେ ପହଞ୍ଚିଗଲେ ମାଧବ ବାବୁ ଘରକେ। ମହାପାତ୍ର ପରିବାର ବଡ଼ା ଧୁମଧାମରେ ମନାଲେ ଜନମଦିନ। ତାପରେ କୁନା କହେଲା, ଦାଦା, ତମର୍ ଲାଗି ମମି ଗୁଟେ ଗିଫ୍ଟ ଆନିଛନ୍, ଦେଖବ? ଆଶ୍ଚର୍ଯ୍ୟ ହେଇକରି ଦେଖୁଥିଲେ ଦାଦା। ଦେଖ ଦାଦା, ଇଟା ପରେ ସୁପର ସ୍ପେଲେଣ୍ଡର, ଜହ ବଡ଼ ଗାଡ଼ି ନୁହେଁ ସେ, ତୁମେ ଠିକ୍ ଚଲେଇ ପାରବ। ତମର୍ ସ୍କୁଟରକେ ଆମେ ବିକି ଦେଲୁଁ ଗୋ ଦାଦା। ଉସତ ହେଇକରି ନାଚୁଥିଲା କୁନା। ଖୁସି ହେବାର ଅଭିନୟ କରୁଥିଲେ ମହାପାତ୍ର ବାବୁ। କେନ୍ତା ଯେ ଛାତି ଟିକେ ଦରଦ ହେଲା ତାକର୍। କାହାକେ କିଛି ନାଇଁ କହିକରି ତାକର୍ ଶୁଇବାର ଘରକେ ଗଲେ। ରାଏତ୍ ଯାଇକରି ସକାଲ ହେଲା। ସୁରୁ ଭାସେନ ଭାବଲା, ଏତ୍କି ବେଲିଆ ସବୁଦିନ ତ ବାପା ମର୍ଣ୍ଣିଂ ୱାକ୍‌ନୁ ଫିରିକରି ସ୍କୁଟର ସଫା କରୁଥିସନ୍, ଆଏଜ୍ କେନ୍ତା କା ଶୁଇଛନ୍ ତେଲ୍? ସେ ଯାଇକରି ଉଠାଲା ତାର୍ ଶଶୁରକେ। ମାଧବ ଯେ ଶୁଇ ପଡ଼ିଥିଲେ ଶେଷ ନିଦେ। ଯେତେ ଉଠାଲେ ଆର୍ ଉଠଲେ ନାଇଁ। ଟେବୁଲ ଉପରେ ଥୁଆ ହେଇଥିଲା ତାକର୍ ଚଷମା ଆଉ ଡାଏରୀ। ଡାଏରୀଥି ଲେଖା ହେଇଥିଲା, ସୁବାସିନୀ, ତମେ ତ ପଲେଇଗଲ ଆଘୋ। ଆମର୍ ପୁଅ, ଝି, ନାତି, ନାତେନ୍ ସଭେ କେଡ଼େ ଅଏନାନ୍। ଭାଗ୍ୟେ ଥିଲେ ଏନ୍ତା ପରିବାର ମିଲସି। ସଭେ ମତେ କେତେ ଭଲ୍ ପାଏସନ୍, ଆଦର୍ କରସନ୍। ଜାନିଛ, ଆଏଜ୍ ମୋର୍ ଜନମଦିନ ଥିଲା। ଇମାନେ ମୋର୍ ଲାଗି କେଡ଼େ ସରାଗେ ନୂଆ ଗାଡ଼ି ଘିନିଛନ୍। ହେଲେ ମୁଇଁ ଆରୁ କେନ ନୂଆ ଗାଡ଼ି ଚଲେଇ ପାରମି ଇ ବୁଢ଼ା ବଏସେ? ମୁଇଁ ପରେ ଜୁହ୍ନା ହେଇଗଲିନ ମୋର୍ ସ୍କୁଟର ବାଗିର୍। ସୁବାସିନୀ, ତୁମକୁ ସୁର୍ ହେଉଛେ? ମୋର୍ ପହେଲା ପୋଷ୍ଟିଂ ହେଇଥାଏ କୋରାପୁଟର ଗୁଟେ ଗାଁନ। କମ୍ ଦରମା, ତମେ, ମୁଇଁ, ପୁଅ ଝି ତିନିଟା। କେଡ଼େ କଷ୍ଟେ ଚଲୁଥିଲା ନାଇଁ ଆମେ? ହେଲେ ତୁମର୍ ହଁସ୍ ହଁସ୍ ମୁହଁକେ ଦେଖଲେ ଟଙ୍କାର ଅଭାବ ମତେ ନାଇଁ ବାଧୁଥାଇ। ଦିନେକା ତମେ ମତେ କହେଲ, ହଏ ଗୋ, ସ୍କୁଟରଟେ ନାଇଁ ଘିନ୍ତ କାଏଁ? ଆମେ ବସିକରି ଗାଁ ଯାଏନ୍ତା। ତୁମର୍ କଥା ଶୁନିକରି ମୁଇଁ ହଁସଲି ଆଉ କହେଲି, ଖାଏବାର୍‌କେ ଦାନା ନାଇଁ, କେନ୍ତା ଘୋଡ଼ା ହାତୀ ମନ୍ କରସ ଯେ? ତମେ ମୁହଁକେ ଫେସକେଇ ଦେଲ। ତୁମର୍ ଫେସକାଲା ମୁହଁକେ ଦେଖିକରି ମତେ ଦୁଃଖ ମନା ଲାଗଲା। 3 ବଛର ଗଲା କି ଏରିୟର ଟଙ୍କା ପାଇଲି ଯେ ସ୍କୁଟରଟେ ଘିନି ଆନଲି। ତମର୍ ଉସତ ଦେଖେ କିଏ? ମୋର୍ ସୋର୍ ହେଉଛେ, ଦୀପ୍ ଜାଲିକରି ଫୁଲ୍ ଦୁବ୍ ଦେଇକରି ଘରକେ ସ୍ୱାଗତ କରିଥିଲ ସେ ସ୍କୁଟରକେ। ସେଦିନୁ ହେ ସ୍କୁଟର ଆମର୍ ଘରର୍ ସଦସ୍ୟ ବନିଗଲା, ସୁଖେ ଦୁଃଖେ ଭାଗି ହେଲା। ହଁ, ଦିନେ ଛୁଆମାନେ ମାମୁଁ ଘରକେ ଯାଇଥାନ୍। ତମେ ଆଉ ମୁଇଁ ସ୍କୁଟରଥି ବୁଲି ବାହାରଲାଁ। ରୋଡ ତରେ ତରେ କୃଷ୍ଣଚୂଡ଼ା ଫୁଲ୍ ଫୁଟିଥାଏ, ଥପ୍ ଥପ୍ ପଡୁଥାଏ ମହୁଲ, କହଁରି ଯାଉଥାଏ, ବୋବଉଥାଏ କୋଇଲି, ମାରୁଥାଏ ହୁରହୁରିଆ ଧୁକା। କେତେ ଦୂର ଆମେ ଆଗକେ ଗଲାଁ। ଦୁହି ଲୋକ ବସିଥାଉଁ ଘାଏ ମହୁଲ ଗଛ ତଲେ। ତମର୍ ଲମ୍ବା ବେନିଥି ପଡୁଥାଏ ମହୁଲ। ଆଗାଡ଼ର୍ ବାଲ୍ କେରାକ ତୁମର୍ ଉଡୁଥାଏ ଫର୍ ଫର୍। ତୁମର୍ ସୁନ୍ଦର ଚେହେରାକେ ଦେଖିକରି ବିଭୋର ହେଇଯାଉଥାଏ ମୁଇଁ। ତମେ ମତେ କହେଲ, ହଏ ଗା, ମୋର୍ କଥାଟେ ରଖବ କାଏଁ? ମୁଇଁ କହେଲି, ଗୁଟେ କାଣା, ଯେତେଟା କହେବ ରଖ୍ମି। ତମେ କହେଲ, ମୋର୍ ମୁଡ୍ ଛିଇଁକରି କିରିୟା କର, ଇ ସ୍କୁଟର ଥି ମୋର୍ ଛଡ଼ା ଅଲଗା ମାଇଝିକେ ନାଇଁ ବସାବ କେଭେ। ମୁଇଁ କିରିୟା କଲି। ତାର୍ ପରେ ଟିକେ ବୁଲାବୁଲି କଲା ଆର୍ ଫିରି ଆଏଲା। ସୁବାସିନୀ, କେତେ ଦିନ ଗଲା କି କାଣା ହେଲା ଯେ ତୁମର ଦିହି ପାହାତ ବିଗିଡ଼ି ଗଲା, ବେମାର ପଡ଼ଲ, ଡାକ୍ତର ଦେଖାଲି, ହେଲେ ତମେ ବନେ ନାଇଁ ହେଲ। ମତେ ଛାଡ଼ିକରି ପଲେଇ ଗଲ ତମେ। ମା ଝଁଟ ଛୁଆ ତିନଟାକେ କେଡ଼େ ଦୁଃଖେ ମୁନୁଷ କଲି, ସେ କଥା ମୁଇଁ ଜାନିଛେଁ। ସଭେ କହେଲେ, ଫେର୍ ଥରେ ବିହା ହେଇପକ, ମାଇଝିଟେ ଆନିପକ ବଲି। ମୁଇଁ କାହାରିର୍ କଥା ନାଇଁ ଶୁଣଲି। ମୁଇଁ ପରେ କିରିୟା ଖାଇଥିଲି, ସେ ସ୍କୁଟର ଥି ତୁମର ଛଡ଼ା ଅଲଗା ମାଇଝିକେ ନାଇଁ ବସେଁ ବଲି। ଆର୍ ମୁଇଁ ପରେ ମାଷ୍ଟର ଏଁ, କଥା ଦେଇକରି କଥା ରଖିପାରସିଁ। ଅଭାବ ବେଲେ କି ବିପଦ ବେଲେ ମୁଇଁ ବାଟବନା ନାଇଁ ହଏଁ। ସୁବାସିନୀ, ମୋର୍ କାମ ସରିଗଲା। ତୁମେ ଯେନ୍ ଦାୟିତ୍ୱ ଛାଡ଼ି ଦେଇଥିଲ, ସବୁ ପୂରା କରିଦେଲି। ଏତକର୍ ମୁଇଁ ତୁମର୍ ପାସ୍କେ ଯାଉଛେଁ। ହେତ୍କି ଲେଖା ଲେଖିକରି ମାଧବ ମହାପାତ୍ର ବୋଧେ ଶୁଇ ପଡ଼ିଥିଲେ, ଆରୁ ସେ ନିଦ୍ରା ଥିଲା ଶେଷ ନିଦ୍ରା। ପୁଅ, ବହ, ଲୋକ୍ ବାକ୍ ସଭେ କାନ୍ଦୁଥିଲେ। କୁନା କିଛି ବୁଝି ନାଇଁ ପାରୁଥାଇ। କହୁଥିଲା, ଉଠ ଦାଦା, ଉଠ, ନୂଆ ଗାଡ଼ି ଥି ଇସ୍କୁଲ ଯିମା ପରେ, ଉଠ ଦାଦା। କଥାନି କେନ୍ତା ଲାଗଲା, ଜନାବେ ଜରୁର। କଥାନିକେ ଲେଖିଥିଲେ ଭୂମିସୁତା ସାହୁ, ରୁଙ୍ଗୁଣିଆ, ଜିଲ୍ଲା ବରଗଡ଼ନୁ।